ଜୁହାର, ଜୟ ମା ସମଲେଇ। ଫିର୍ ଗୁଟେ ନୂଆ ଭିଡିଓ କେ ମୁଇଁ ସ୍ୱାଗତ। ଏଜକା ହଉଛେ ଶ୍ରାବଣ ମାସର ଲାଷ୍ଟ ସୋମବାର, ଆଉ ତାର ସାଙ୍ଗେ ସାଙ୍ଗେ ଆମର ସେକେଣ୍ଡ ସେମିଷ୍ଟରର ଲାଷ୍ଟ ଏକ୍ଜାମ। ହେଥିର୍ ଏଜକା ମୁଇଁ ସକାଲୁ ବଡ଼େ ପୁରୁ ଗାଧି ପାଧି କରି ମହାଦେବ ମନ୍ଦିର କେ ଯାଇକରି ମହାଦେବ ବାବାନ ଭେଟ୍ଟେ ପଡ଼ି ଆଇଲି। ଆର୍ ଯେତେବେଲେ ମନ୍ଦିର ନୁ ଘରକେ ଆଇଲି, ଫିର୍ ସାଙ୍ଗେ ସାଙ୍ଗେ ଆମର କଲେଜର ଗେରୁଆ ବସ୍ତ୍ର ଧାରଣ କରିକରି ମୁଇଁ ପଲେଇ ଆଇଲି କଲେଜ ନିକି। ତାରପରେ ଯେତେବେଲେ ନୋଟିସ୍ ବୋର୍ଡ କେ ଦେଖିଲି, ଆମର ଏକ୍ଜାମଟା 3 ନମ୍ବର ହଲରେ ଥିଲା ବେଲେ ମୁଇଁ ସାଙ୍ଗେ ସାଙ୍ଗେ ଏଡମିଟ୍ କାର୍ଡ ଧରଲି ଆର୍ ଇଆଡ଼େ ସିଆଡ଼େ ନା ଦେଖିକରି ପଲେଇ ଆଇଲି ଏକ୍ଜାମ ହଲ୍ ଭିତରକେ। ଆଉ ଏକ୍ଜାମ ଦେଇ ସାରଲା ପରେ ମୋର୍ ସାଙ୍ଗର ଗାଡ଼ି ଲଦି ହେଇକରି ମୁଇଁ ପଲେଇ ଆଇଲି ଘର ଆଡ଼କେ। କିନ୍ତୁ ମୁଇଁ ସିଧା ଘରକେ ନାଇଁ ଯାଇକରି ବାଟ ଗୁଟେ ଠାନେ ଅଟକିଲି ଆଉ କଲେଜର ସାର୍ଟ କେ ଚେଞ୍ଜ କରିକରି ମୁଇଁ ପଲେଇ ଆଇଲି ଝାଡ଼େଶ୍ୱର ମନ୍ଦିର କେ। ଆଉ ଇନ ବନିହାନଟେ ଭିଡ଼ ଥିଲେ ବେଲେ ମନ୍ଦିର ଭିତରକେ ତ ଯାଇ ନା ହେଲା, ଲେକିନ୍ ମନ୍ଦିରର ବାହାରେ ଗୋମୟ ପେଣ୍ଟ ବାଲେ ଖିରି ଦୁନେ ବାଣ୍ଟୁଥିଲେ ବେଲେ ମୁଇଁ ଯାଇକରି ଆନି ଆଇଲି ଆର୍ ଦନେ ଖାଇନେଲି। ଆଉ ଇନ ଅନ୍ନକୂଟ ବି ଦଉଥିଲେ, ହେଲେ ଏତ୍କିଟି ଲୋକ୍ ଥିଲେ ଯେ ବହୁତ ବେଲ୍ ସଂଘର୍ଷ କଲା ବେଲେ ତରସର ଦନେ ମିଲଲା ବେଲେ ଖାଇ ଖୁଆ ନେଲି। ଆର୍ ଇନ ଯେନ୍ ଯାତ୍ରା ଟିକେ ହଉଥିଲା ସେଟା ଟିକେ ଦେଖିମି ବେଲି କି ଯେନ୍ ଆଡ଼େ ଦେଖିଲେ ଖାଲି ମୀନା ବଜାର ଆଉ ଚନା ପାପଡ଼ ଦିଶୁଥିଲା। ଆଉ ମନ୍ଦିରର ଭିତରେ କାଏଁ ଗୁଟେ ଅର୍କେଷ୍ଟ୍ରାଟେ କୁଦୁଥିଲେ ଯେ ମତେ ଭଲ୍ ନାଇଁ ଲାଗଲା ବେଲେ ମୁଇଁ ପଲେଇଲି ଘରକେ। ଆଉ ଘରକେ ପହଞ୍ଚିଲି କି ଯେନ୍ ହିସାବେ ପେନ୍ ଟେ ବର୍ଷିଲା ଯେ ମୁଇଁ ତ ପୁରା ସାଙ୍ଗେ ସାଙ୍ଗେ ଟେଟ୍ ବେଟ୍ ଖାପି ନେଲି ଆର୍ ଉଡ଼ି ଉଡ଼ାକି ଶୁଇନେଲି ଯେ ପୁରା 5 ବାଜିଗଲା। ତାରପରେ ଯେତେବେଲେ ଶୁଇକିରି ଉଠଲି, ଆମର ଘର ଲୋକ୍ ପଇସା ଆର୍ ବେଗ୍ ଧରି ନେଲେ ଆର୍ ମୁଢ଼ି ଘିନି ଆନବୁ ଯା ବେଲେ ମୁଇଁ ମୁଢ଼ି ଦୁକାନ କେ ଆସିକିରି ମୁଢ଼ି ବେଗେ ଧରଲି ଆର୍ ମୁଇଁ ପଲେଇଲି ଘରକେ। ବାକି ଫିର୍ ମିଲମା ନେକ୍ସଟ ଭିଡିଓ ନୁ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧା।